ଜୁହାର, ମୁଇଁ ଆପଣମାନଙ୍କର ଶ୍ୱେତା। ସ୍ୱାଗତ କରୁଛେଁ ଆର୍ ଗୁଟେ ନୂଆ ଏପିସୋଡକେ। ଆଏଲାନ ମାର୍ ଦଶରା ତିହାର, ଜାଗା ଜାଗା ନେ ମା ପୂଜା ପାଏବେ। ସେଥିର୍ଲାଗି ବୋଲିକରି ନନ୍ଦୋତ୍ସବ ଦିନୁ ମାଙ୍କର ମୂର୍ତ୍ତି ବନା ମୂଲ୍ ହେଲାନ। ବଲାଙ୍ଗୀରର ବହୁତଟେ ଜାଗା ନେ ମାଙ୍କର ମୂର୍ତ୍ତି ବନା ମୂଲ୍ ହେଇଛେ ଆର୍ କାରିଗର ଲାଗିଛନ୍ ମାଙ୍କର ମୂର୍ତ୍ତି ବନାଥି। ବଲାଙ୍ଗୀରର ରୁଗଡ଼ିପଡ଼ାର ଦୁର୍ଗା ମଣ୍ଡପରେ କେନ୍ତା ହିସାବରେ କାରିଗର ଲାଗିଛନ୍, ମାଙ୍କର ମୂର୍ତ୍ତି କେନ୍ତା ତିଆରି ହଉଛେ, ତାର ନିୟମ କେନ୍ତା ହିସାବରେ, ବିଧି କାଣା ରହିଛେ, ସେ ବାବଦେ ଜାନମା। ମୁଇଁ ସନ୍ତୋଷ କୁମାର ପଣ୍ଡା, ରୁଗୁଡ଼ିପଡ଼ା ଦୁର୍ଗା ପୂଜା ଟ୍ରଷ୍ଟର ଗୁଟେ କର୍ମକର୍ତ୍ତା। ଆମ ଦୁର୍ଗାଙ୍କର ମୂର୍ତ୍ତି ବନା ଆରମ୍ଭ ହେଇଗଲାନ, କେତେଦିନୁ ଆରମ୍ଭ ହେଇଛି? ନୀତି ନିୟମ ଅନୁସାରେ ଆମେ ନନ୍ଦୋତ୍ସବ ଦିନ ମାଟି ଅନୁକୂଳ କରାଯାଏସି। ତ ବୈଦିକ ରୀତି ହିସାବରେ ଆମେ ମୃତ୍ତିକା ପୂଜନ କରିକରି ମୃତ୍ତିକା ଆଣସୁଁ। ଆଉ ଆମେ ଧର୍ମା ଯେ ସେଦିନ ଠାନୁ ଆମର୍ ମୂର୍ତ୍ତି ତିଆରି କରବାଟା ଅନୁକୂଳ ହେଇକରି ଷ୍ଟାର୍ଟ ହେଇଯାଏସି। କାଣା ଅଛି ଏନ୍ତା କି ନନ୍ଦୋତ୍ସବ ଦିନ? ହଁ, ଭାଗବତ କଥା ଅଛି, ଦେବୀ ଭାଗବତରେ ବି ଲେଖା ଅଛେ, ଆଉ ଭାଗବତ ପୁରାଣରେ ବି ଲେଖା ଅଛେ ଯେ ଶ୍ରୀକୃଷ୍ଣ ଜନ୍ମ ଆର ଦିନ ଯେନ୍ଟା ନନ୍ଦୋତ୍ସବ କୁହାଯାଏସି, ଶ୍ରୀକୃଷ୍ଣ ଜନ୍ମଙ୍କର ଆଗରୁ ଯୋଗମାୟା ଆଦିଶକ୍ତି ବିଜୁଳି କନ୍ୟା ହିସାବରେ ସେନ ଜନ୍ମ ଗ୍ରହଣ କରିଥିଲେ, ଯିଏ କି କଂସକୁ ଯେତେବେଲେ କୃଷ୍ଣ ତାଙ୍କର ବଦଲା ଯେନ୍ ବଦଲେଇ ଦିଆଯାଇଥିଲା, ସେତେବେଲେ ଯେତେବେଲେ କଂସ ଯାଇକରି ତାଙ୍କୁ ମାରବାକେ ଚେଷ୍ଟା କରିଥିଲା, ସେ ବିଜୁଳି କନ୍ୟା ହିସାବରେ ଉପରକେ ପଳେଇ ଯାଇକରି ସେନୁ କହିଥିଲେ ଯେ, "ରେ କଂସ, ତୋର ମୃତ୍ୟୁ ଇନୁ ଆଉ ନାଇଁ ନ।" ତ ସେ ଜାଗାରେ ଆମେ ଜାଣବାକେ ପାଇସୁଁ ମା ଆଦିଶକ୍ତି ଯୋଗମାୟା ଇନୁ ଆବିର୍ଭାବ ହେଇଥିଲେ। ତ ସେ ଦିନକେ ଧରିକରି ଆମେ କିଛି ଲୋକ କୃଷ୍ଣ ଜନ୍ମାଷ୍ଟମୀ ଦିନ, ଆଉ ଆମର ରୀତିନୀତି ପରମ୍ପରା ଅନୁସାରେ ଆମେ ନନ୍ଦୋତ୍ସବ ଦିନ ମା ମୃତ୍ତିକା ଅନୁକୂଳ କରସୁଁ। ମାଟିଟା କେନୁ ଅଣାହେସି, କେନ୍ତା ହିସାବରେ ମୂର୍ତ୍ତି ବନାହେସି, କେନୁ କାରିଗର? କାରିଗର ବିଭିନ୍ନ ସ୍ଥାନରେ, କେଲକାଟାରୁ, ଯେହେତୁ ସେଠାନେ ଦୁର୍ଗା ପୂଜାଟା ବେଶୀ ପ୍ରସିଦ୍ଧ, ତ ଆମର ଇନୁ ଯେନ୍ କାରିଗର ଆଏସନ୍, ସେ କେଲକାଟାରୁ ଆଏସନ୍। ବିଭିନ୍ନ ସ୍ଥାନରେ ବିଭିନ୍ନ ଲୋକମାନେ ନିଜ ସୁବିଧା ଅନୁସାରେ ଅନ୍ୟାନ୍ୟ ସ୍ଥାନରୁ ବି ଆନସନ୍। ମୃତ୍ତିକା କେନୁ ଅଣାଯାଏସି? ମୃତ୍ତିକାର ପ୍ରମାଣ ଯେନ୍ଟା ବୈଦିକ ହିସାବରେ ଅଛେ ଯେ ନଦୀ ପଟାରୁ, ବିଲ୍ବ ବୃକ୍ଷ ମୂଳରୁ, ତୁଳସୀ ମୂଳରୁ କିମ୍ବା ଗୋଟେ ମନୋରମ ସୁନ୍ଦର ସ୍ଥାନରୁ ବି ମୃତ୍ତିକା ଅଣାଯାଇପାରେ। ଶୁଦ୍ଧ ହେଇଥିବାର କଥା, ଆଉ ବୈଦିକ ନୀତିରେ ତାହାକେ ପୂଜା କରା କରି ସେଟା ଅଣାଯାଏସି। ସାର୍, ଲୋକଙ୍କର କଥା ଅଛି ଯେ ଗୌଶାଳାରୁ ମାଟି ଆଣିକି ତାପରେ ଭିତରେ ମୂର୍ତ୍ତି ବନା ହଉଛି। ଏଇଟା କେତେ ସତ, କଥା? ନାଇଁ, ବୈଦିକ ରୀତି ଅନୁସାରେ ତାର କିଛି ପ୍ରମାଣ ନାଇଁ ନ। ଲୋକ କଥା ଅନୁସାରେ ଆମେ ବି ଶୁଣବାକେ ପାଇଛୁଁ, କିନ୍ତୁ ସେଟା ଅତି ଗୁପ୍ତ ଆଏ। ସେଟା ସେ ମୃତ୍ତିକା ଯେ କାରିଗର, ସେ ନିଜେ ଯଦି କରୁଥିବେ ବୋଲେ ସେଟା ଆମକୁ ସେ ନା କହେବେ, ନା କିଛି ଜଣାବେ, କିନ୍ତୁ ଆମର୍ ଜାନବାର ହିସାବରେ ମାଙ୍କର ମୂର୍ତ୍ତି ତିଆରିରେ ଯେନ୍ଟା ଆପଣ କହୁଛନ୍ ବେଶ୍ୟାଳୟରୁ, ଆମେ ସେଟା ଗଣିକା ଦ୍ୱାର ମୃତ୍ତିକା କହେସୁଁ, ସେଟା ନି ମିଶାଯାଏ। ହଁ, ଗଣିକା ଦ୍ୱାର ମୃତ୍ତିକା ମାଙ୍କର ସ୍ନାନରେ ବ୍ୟବହାର ହେସି, ସେଟା ମୁଇଁ ଆପଣଙ୍କୁ କହିପାରମି। ମହାସ୍ନାନ ଯେନ୍ଟା କି କରାଯାଏସି। ଲୋକଙ୍କର କଥା ହିସାବରେ ସେ ଜାଗାଟା ଅପବିତ୍ର, କିନ୍ତୁ ମାଙ୍କ ସ୍ନାନରେ ସେନର ମୃତ୍ତିକା ହିଁ ଲେଖିବେ। ନାଇଁ, ନାଇଁ, ସେଟା ଗୁଟେ ଭୁଲ ଧାରଣା। ଇ ଜଗତ ଜନନୀ ମା ସମସ୍ତଙ୍କର ମା ଏ, ଆପଣଙ୍କର ବି ମା, ପଶୁ ପକ୍ଷୀର ମା, ଗଣିକାର ବି ମା, ସମସ୍ତଙ୍କର ମା ଏ। ମା ତାର ଛୁଆ ଭିତରେ କେବେ ଭେଦ ନାଇଁ କରେ। ଗୁଟେ ଛୁଆଟେ ଯେତେବେଲେ ମଇଲା ହେଇଥିସି, ତାର ମା ତାହାକେ ସଫା କରସି, ସେ କାଣା ତାହାକେ ଭଲ୍ ଭାବସି? ଗୁଟେ ପିଲାଟେ ସୁନ୍ଦର ହେଇଥିସି, ସେ ତାହାକେ କାଣା ବେଶୀ ଭଲ୍ ପାଏସି, ଆର୍ ଇଟାକେ କାଣା ଖରାପ? ନାଇଁ, ସେ ସମସ୍ତଙ୍କର ମା ଏ। ସେ ସମସ୍ତଙ୍କୁ ନେଇକରି ଚଲସି। ଆପଣଙ୍କୁ ଇଟା ବି ଆପଣ ଜାଣି ରଖୁନ୍, ସବୁ ଜାତି ବର୍ଣ୍ଣର ଲୋକମାନେ ମାଙ୍କର ପୂଜା କରସନ୍, ଆଉ କୁମାରୀ ପୂଜା ଦିନ ସବୁ ବର୍ଣ୍ଣ, ସବୁ ଜାତିର କୁମାରୀ ମାଙ୍କୁ ଆନିକରି ଆମେ ଇନ ପୂଜା ବି କରସୁଁ, ମା ସ୍ୱରୂପରେ ପୂଜା କରାଯାଏସି। ତ ମା ନେ କଣ କିହେ ବି ଖରାପ ଭୁଲ ଏନ୍ତା ନାଇଁ ଥାଏ। ତ ସେ ଜାଗାରେ ଆମେ କେନ୍ତା କରି କହମା କି ଗଣିକା ଦ୍ୱାର ମୃତ୍ତିକା ଗୁଟେ ଅପବିତ୍ର ମୃତ୍ତିକା? ପୃଥିବୀରେ ଯାହା ବି ସୃଷ୍ଟି ହେଇଛେ, ଭଗବାନ ସୃଷ୍ଟି କରିଛନ୍, ଆଉ କୌଣସି ଜିନିଷ ଅପବିତ୍ର ନୁହେଁ। ହଁ, ଆମର ବିକାର ସେଥି ପ୍ରତି ଆସିପାରେ, ଆମର ଦୃଷ୍ଟିକୋଣ ସେତାର ପ୍ରତି ଅଲଗା ରହିପାରେ, କିନ୍ତୁ ସେ ଜଗତ ଜନନୀ ମାଙ୍କର ନେ ଏନ୍ତା କିଛି ବିକାର କି ଅପବିତ୍ର ଚିନ୍ତା ନାଇଁ ଥାଏ। ମୂର୍ତ୍ତି ବନାବେ ତ କେତେ ଦିନ ଟୋଟାଲ ଟାଇମ ଲାଗ୍ସି ଆଉ କେନ୍ ଦିନ ମୂର୍ତ୍ତି ବନାଟା? ମୂର୍ତ୍ତି ଅନୁକୂଳ ତ ମୃତ୍ତିକା ଅନୁକୂଳରୁ ଆରମ୍ଭ କରାଯାଇ ପାରେ, କିନ୍ତୁ ଶେଷ ହେବାଟା ହେନ୍ତା କିଛି ତାର ବିଧି ବିଧାନ ନାଇଁନ। ବିଭିନ୍ନ ସ୍ଥାନରେ କାରିଙ୍କ ହଁ, ନିଶ୍ଚିତ ଭାବରେ, ନା ହେଲେ ପୂଜାଟା କେନ୍ତା ହେବା? ନିଶ୍ଚିତ ଭାବରେ। ପୁରାଣର କଥା ହିସାବ ଥି ଶ୍ରୀକୃଷ୍ଣଙ୍କର ସାଙ୍ଗେ ମା ଆମର୍ ମର୍ତ୍ତ୍ୟମଣ୍ଡଳକେ ପହଲା ଜନ୍ମ ହେଇଥିଲେ ବିଜୁଳି କନ୍ୟା ହିସାବ ଥି। ସେଥିର୍ ଲାଗି ବୋଲିକରି ନନ୍ଦୋତ୍ସବ ଦିନ ଠାନୁ ମାଙ୍କର ମୂର୍ତ୍ତି ବନା ମୂଲ ହେଇଥିସି। ବଲାଙ୍ଗୀରର ରୁଗଡିପଡା ଦୁର୍ଗା ମଣ୍ଡପ ନେ ନନ୍ଦୋତ୍ସବ ଦିନୁ ମାଙ୍କର ମୂର୍ତ୍ତି ବନା ମୂଲ ହେଇଗଲାନ। ବଲାଙ୍ଗୀରର ବହୁତେ ଜାଗା ଜାଗା ନେ କାରିଗର ବି ଲାଗି ରହିଛନ୍ ମୂର୍ତ୍ତି ବନାର ଲାଗି। ରୁଗଡିପଡା ଦୁର୍ଗା ମଣ୍ଡପର ନିୟମ ହିସାବ ଥି ମାଙ୍କର ମୂର୍ତ୍ତି ବନା ସରଲେ ମହାସ୍ନାନ ଦିନ ନିୟମ ଅଛେ ଯେ ମାଙ୍କର ସ୍ନାନ ବେଲକେ ବେଶ୍ୟାଳୟର ମାଟି ଆନିକରି ପହଲା ଲେପ ଲଗାଯାଏସି ଆଉ ତାପରେ ମାଙ୍କୁ ସ୍ନାନ କରାହେସି। ଇ ନିୟମରୁ ଆମେ ଜାଣି ପାରୁଛୁଁ ଯେ ମା ସମସ୍ତ ଲୋକଙ୍କୁ ସମାଜର ଜନାବାର ଲାଗି ଚାହିଁଛନ୍ ଯେ କୌଣସି ବି ଲୋକ ତାଙ୍କର ଲାଗି ଅଲଗା ନୁହେଁସି, ସମସ୍ତେ ସମାନ। କୌଣସି ଜାଗା ପବିତ୍ର, କୌଣସି ଜାଗା ଅପବିତ୍ର ନୁହେଁସି, ସବୁ ଛୁଆ ସମାନ ତାଙ୍କର ଲାଗି। ତ ମାଙ୍କର ଲାଗି ସବୁ ଛୁଆ ସମାନ, ସବୁ ଜାଗା ସମାନ। ସେଥିର୍ ଲାଗି ବୋଲିକରି ବୋଧେ ମା ଏନ୍ତା ନୀତି ନିୟମ ତାଙ୍କର ଲାଗି ବୋଲିକରି ଚାଲି ଆସିଛେ। ତ ଆଜିର ଭିଡିଓରେ ଏତ୍କି ଥିଲା। ଆପଣମାନେ ଆଗକେ ଏନ୍ତା ନୂଆ ନୂଆ ଭିଡିଓ ଫେର୍ ଥରେ ଦେଖିପାରବେ। ଆଜିର ଭିଡିଓ କେନ୍ତା ଲାଗଲା କମେଣ୍ଟ କରିକି ନିଶ୍ଚୟ ଜଣାବେ। ଆର୍ ଶୁଭସ୍ମିତା କ୍ରିଏସନ ୟୁଟ୍ୟୁବ ଚ୍ୟାନେଲ କେ ସବସ୍କ୍ରାଇବ କରବାର ଲାଗି ବିଲକୁଲ ନାଇଁ ଭୁଲବେ। ଜୁହାର।